ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଦାସ ଫ୍ୟାମିଲିକି ସମସ୍ତଙ୍କୁ ସ୍ୱାଗତ। ଆମର ଚ୍ୟାନେଲକେ ସବସ୍କ୍ରାଇବ କର, ଆମର ଚ୍ୟାନେଲକେ ଲାଇକ୍ କର, ସେୟାର କର। Thank you. ଆମେ ଆଜି ଶିଖ୍ମା ଖୁଡ଼ିଆ ଚନା ଆମ୍ବିଲ୍। ଦେଖୁନ୍, ଜିରା, ଧନିଆ, ଶୁଖା ମିର୍ଚା ଆଉ ଲେସୁନ୍କେ ବାଟିଦେବେ। ଦେଖୁନ୍, ଏନ୍ତା ମସଲା ବନେଇଦେବେ। ମିର୍ସିଙ୍ଗା ପତର୍ ଗୁଡ଼ାଦୁ ଆଉ ଯେ କଞ୍ଚା ମିର୍ଚା ତିନ୍ ଚାର୍ଟା ନେବେ ପରଝିବାର୍ ଲାଗି। ଆମ୍ବୁଲ୍ ଯେନ୍ କହେସୁଁ ଆମେ, ଠଡ଼କା ନେବେ। ଅରୁଆ ଚାଉଲ୍ ଗୁଣ୍ଡ ନେବେ ବାଟିକିରି, କି ଶୁଖାଟା ନେଲେ ବି ଚଲବା। ଦେଖୁନ୍, ଖୁଡ଼ିଆ ଚନାକେ ମୁଇଁ ଆଗରୁ ବତୁରେଇ ଦେଇଥିଲି। ଦେଖୁନ୍, ତାର୍ ଗନ୍ଥ ଯେନ୍ତା ଯେତ୍କି ଆପଣ ସିଝାବାର୍ କଥା ସେତ୍କି ପାଣି ଦେବେ, ସେଥିରେ ଚନାକେ ପକେଇଦେବେ। ପାଣିଟା ଗରମ ହେଲେ ପକେଇଦେବେ ଚନାକେ। ଏଇଟା ଗୋଟେ ନୂଆ ପ୍ରକାରର ଆମ୍ବିଲ୍ଟେ, ସମସ୍ତେ ଏଇଟା ପ୍ରସ୍ତୁତ କରୁନ୍ ଘରମାନକୁ ଆଉ ସମସ୍ତଙ୍କୁ ସେୟାର କରୁନ୍, ବହୁତ ଭଲ୍ ଲାଗ୍ସି। ଚଣାକେ ଦେଇଦେବେ ସେ ଗରମ ହେଲା ପାଣିରେ। ତାପରେ ଏଇଟା 2 ଦିନ ଆଗରୁ ବୁତରା ହେଇଥିଲା। ଖୁଡ଼ିଆ ଚନାଟା ବେଶୀ ଦିନ, 2 ଦିନ ତାର୍ ମାନେ ନାଇଁ ବୁତରାଲେ ନାଇଁ ହୁଏ ନା, ଦିନେ ବୁତରାଲେ ରହିଯାଏସି ତାର୍ ଗୋଟା ଗୋଟାଟା। ଏନ୍ତା ଦେଖିବେ। ସେଥିରେ ଏନ୍ତା ହଲ୍ଦି ଟିକେ ଦେଇଦେବେ। ହଲ୍ଦି ଟିକେ ଏନ୍ତା ଲାଗ୍ବା ସବୁଆଡ଼େ, ହଲ୍ଦି ଟିକେ ଦେଇଦେବେ ଆର୍ ଘାଣ୍ଟି ଦେବେ। ଦେଖୁନ୍ କେନ୍ତା ଫୁଟୁଛେ। ତାପରେ ସ୍ୱାଦ ଅନୁଯାୟୀ ଲୁଣ ଟିକେ ଦେଇଦେବେ। ହଲ୍ଦି ଟିକେ ବେଶୀ ଦେଇଦେବେ, ହେଲେ କି ସବୁଆଡ଼େ ଲାଗ୍ବା। ଆଉ ଢାଙ୍କୁଣୀ ଢାମ୍ପିଦେବେ। ଦେଖୁନ୍, 5 ମିନିଟ୍ ପରେ ଖୋଲିଦେବେ, ଫୁଟି ଯାଉଛି। ସେଥିରେ ଆମ୍ବୁଲ୍ ଦେଇଦେବେ, ଆର୍ କଟା ହେଇଥିବା ପାତଲଘଣ୍ଟାକେ ଦେଇଦେବେ। ଦୁଇ ଚାରିଟା ପାତଲଘଣ୍ଟା ଲାଗ୍ସି, ଆଉ ଢାଙ୍କୁଣୀରେ ଢାଙ୍କିଦେବେ। 5-6 ମିନିଟ୍ ପରେ ଫୁଟୁଥିବା, ଗ୍ୟାସଟା ତେଜି ଦେଇଥିବେ। ଖୋଲିବେ ବେଲେ ବାଇଗଣକେ ବି କାଟିଥିବେ ଆପଣ। ବାଇଗଣ ବେଶୀ ପରିବା ନାଇଁ ଲାଗେ, ବାଇଗଣ ଆଉ ଯେ ପାତଲଘଣ୍ଟା ଲାଗଲେ ବେଶୀ ହେଇଯାଏସି। କାଟିଥିବେ ଏନ୍ତା ଛୋଟ୍ ଛୋଟ୍ ପିସ୍ କରି ବାଇଗଣକେ, ଆର୍ ସେଥିରେ ପକେଇଦେବେ। ବାଇଗଣଟା ସିଝବାର୍ ତକ୍, ତାର୍ ମାନେ 5-6 ମିନିଟ୍ ତକ୍ ସେଟା ଗ୍ୟାସରେ ବସବା। ଘଣ୍ଟାକେ ଦେଇଦେବେ ଏନ୍ତା। ଫୁଟୁଛେ ଦେଖୁନ୍। ଦେବେ, ଖୋଲିବେ। ଠଡ଼କାଟା ପକେଇଥିବେ, ଠଡ଼କାଟା ମାନେ ସେଥିରେ ସିଝବାର୍ ତକ୍ ଆପଣ ସିଝିଗଲେ ଭଲସେ ଟିକେ ଠଡ଼କାକେ ଆନି ପକାବେ, ନାହେଲେ ବେଶୀ ଖଟା ଲାଗ୍ସି। ବେଶୀ ଖଟା ଲାଗଲେ ଭଲ୍ ନାଇଁ ଲାଗେ ନା। ଖୁଟି ପାତଲଘଣ୍ଟା ସବୁ ପଡ଼ିଥିସି, ସୋ ହେଥିର୍ଲାଗି। ଚାଉଲ୍ ଗୁଣ୍ଡକେ ତାପରେ ସେଟା ଫୁଟି ସାରିଲା ପରେ ଗୁଟେ ବାଉଲରେ ନେବେ ଚାଉଲ୍ ଗୁଣ୍ଡ, ପାଣି ଟିକେ ଦେଇଦେବେ, ଭଲ୍ ଭାବେ ସେ ଚାଉଲ୍ ଗୁଣ୍ଡକେ ଗୁଲେଇ ଦେବେ ଏନ୍ତା, ଏନ୍ତା ଗୁଲଉଛେଁ ଦେଖୁନ୍। ବାଇଗଣଟା ଦେଖୁନ୍ ସିଝିଲାନ କି ଚେକ୍ କରାହଉଛେ। ସିଝିଗଲା ପରେ ସେଥିରେ ଚାଉଲ୍ ଗୁଣ୍ଡକେ ପକେଇଦେବେ। ଦେଖୁନ୍, ତାର କଲର୍ଟା ଅଲଗା ହେଇଗଲା। ତ ଚେକ୍ କରିବେ। ଚେକ୍ କରିବେ, ଦେଖୁନ୍। ତ ହଲଦିଆ କଲର୍ ଦିସ୍ବା କଲର୍ଟା। ଆମୁଲଟା ଭେଦି ଗଲେ ଟିକେ କଲର୍ଟା। କଲା କଲର୍ ଆଏସି। ଦେଖୁନ୍, ତାପରେ ମିର୍ଚା ଗୁଣ୍ଡ ଟିକେ ଦେଇଦେବେ। ମିର୍ଚା ଗୁଣ୍ଡ ଟିକେ ଦେଇଦେବେ, ତାପରେ ଏଟା ଠିକ୍ ହେସି। ଦେଖୁନ୍, ଆଉ ଯେନ୍ ଗ୍ରାଇଣ୍ଡିଙ୍ଗ କରିଥିବେ ମସଲାକେ ସେଥିରେ ପକେଇଦେବେ। ପକେଇଦେବେ ଟିକେ ଏନ୍ତା। ଘାଣ୍ଟି ଦେବେ ଭଲ୍ ଭାବରେ ପୁରା ସବୁଆଡ଼ୁ। ଦେଖୁନ୍, କେନ୍ତା ତାର୍ କଲର୍ଟା ଚେଞ୍ଜ ହେଇ ଆସ୍ଲାନ। ଆପଣମାନେ ଏଇଟା ନିଶ୍ଚୟ ଘରେ ତିଆରି କରନ୍ତୁ। ଆମ୍ବିଲ୍ରେ ଟିକେ ପାଣି ଲାଗ୍ସି ବୋଲେ ଟିକେ ଟିକେ ପାଣି ଦେବେ। ଯେ ବହଲିଆଟା ବି ଖାଇଲେ ବି ଚଲସି। ପାଣି ଟିକେ ଦେଲେ ଭଲ୍ ଲାଗ୍ସି, ବେଶୀ ମୋଟା ହେଲେ ବି ଭଲ୍ ନାଇଁ ଲାଗେ, ତାର୍ ଟେଷ୍ଟ ପଲେଇ ଆଏସି। କଡି ଟିକେ ଦେଇଦେମା ଖଟା ଲାଗି। ସୋର୍ କରବେ କି ଆମୁଲଟା ତାର୍ ମାନେ ଛଅ ସାତ ଫୋଡ଼ା ଲାଗ୍ସି, ବେଶୀ ନାଇଁ ଦେବେ। ଆର୍ ଆମୁଲଟା ଯେତେବେଲେ ସିଝିଯିବା ନା, ସେ ପାଣି ଭିତରେ ଆମ୍ବୁଲ୍କେ ସିଝି ସାରିଲା ପରେ ଆପଣ କାଢ଼ିଦେବେ, ହେଲେ ବହୁତ ଖଟା ଲାଗ୍ବା, ଆମ୍ବିଲ୍ର ଟେଷ୍ଟ ତାର୍ ମାନେ ପଲେଇଯିବା, ମାନେ କାଢ଼ିଦେବେ। ଦେଖୁନ୍, ଫୁଟିଗଲାନ। ଦେଖୁନ୍। ଆମୁଲଟା କାଢ଼ି ଆନବେ। ସେୟାର କରବେ ମୋର୍ ଭିଡ଼ିଓକେ, ଲାଇକ୍ କରବେ। ବାକି ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ସବସ୍କ୍ରାଇବ୍ କରବେ ଆମର୍ ଚ୍ୟାନେଲ୍କେ, ଲାଇକ୍ କରବେ। ଦେଖୁନ୍, କଢ଼େଇରେ ତାର୍ ମାନେ ତେଲ ଗରମ କରିକି ଏଇଟା ପରଜା ହଉଛେ କେନ୍ତା। ଭେର୍ସୁଙ୍ଗା ପତର୍ ଆର୍ ପାନମୁହୁରି, ସୁର୍ଷୋକେ ପରଜି ଦେବେ। କଞ୍ଚା ମିର୍ଚା ଦେଖେଇଥିଲି ଫାଷ୍ଟରେ ତାର୍ ଫଟୋଟା। ଦେଖୁନ୍, ତାର୍ ସ୍ମେଲଟା ବହୁତ ବଢ଼ିଆ ଆସୁଥିଲା। ଆପଣମାନେ ବି ଏଟାକେ ଘରେ ବନଉନ୍, ସମସ୍ତଙ୍କୁ ଖାଇବାର୍ ଲାଗି ଦଉନ୍। ଦେଖୁନ୍, କେନ୍ତା ବଢ଼ିଆ ଦିଶୁଛେ। ତାର୍ ରଙ୍ଗଟା କଳା ଦିଶସି, ହେଲେ ଯେ କି ସେ ଆମୁଲଟା ସେଥିରେ ରହିଥିସି ନା, ସେଥିର୍ଲାଗି। ଦେଖୁନ୍, ଆମର ହେଇଗଲା ଖୁଡ଼ିଆ ଚନା ଆମ୍ବିଲ୍। Thank you.